ହ୍ୟାଲୋ, ଜୟ ଶ୍ରୀରାମ। ମୋର୍ ଶ୍ରୀରାମର ଆଜି ତ ସକାଲ ପାଇଗଲା 3 ବଜେନ। ତ ଦିନ ସାରା ଯେତେ ବି କାମ୍ ଥାଉ କି ଯେନ୍ତା ବି କଟୁ ଦିନଟା ନା, ସକାଲୁ ସକାଲୁ ଇ ଦୁହି ଲୋକର୍ ମୁହଁ ଦେଖିକରି ତ ସବୁ ଭୁଲି ହେଇଯାଏସି। ଦେଖ, ସକାଲ ପାଏବା କି ଛୁଆମାନେ କନ୍ଦା କଟା କରସନ୍ କିନି, ମୋର୍ ଶ୍ରୀରାମ ଉଠବେ କି ଦୁହି ଲୁକୁ ଦୁହି ଲୁକୁ ଦେଖା ଦୁଖି ହେଇକିନା ବହୁତ ହି ଖୁସ୍ ଥିସନ୍ ଆଉ ବହୁତ ଖେଲସନ୍, ଯେନ୍ଟା କି ଦେଖିକରି ପେଟ୍ ପୁରି ଯାଉଥିସି। ବାବୁ ତ ଜାନିଛନ୍ ସବୁବେଲେ ଦୁଷ୍ଟ ହେସି, ବାକି ମୋର୍ ନିନି ଦେଖ, ତାହାକେ ଯେତେବେଲେ ବି ଛିବା କେତେ କଲେ କଲେ ଛିଉଥିସି, ତାହାକେ ଡୁଙ୍ଗିକିରି କେତେ ଖୁସ୍ ହଉଥିସି। ତାର୍ ଭାଇ ତାର୍ ସାଙ୍ଗେ ଥିଲେ ସେ ବହୁତ ହି ଖୁସ୍ ଥିସି। ତାର୍ ବାଲ୍‌କେ, ତାର୍ ମାଲିକେ, ତାର୍ ସବୁ ଯେତେବେଲେ ବି ସେ ଛିଉଥିବା କିନି ବହୁତ କଲେ କଲେ ଛିଉଥିସି। ବାକି ବାବୁ ସେଟାକେ ଯେତେବେଲେ ବି ଗେଲ ଲାଡ଼ କରୁଥିବା ନା, ପିଟି ପକଉଥିସି ଦୁଷ୍ଟ। 3 ବଜେନ ଉଠିଥିଲେ କିନି, ବେଲେ ଘାଏ ଖେଲଲା ପରେ, ଫେର୍ ସକାଲୁ ସକାଲୁ ଇମାନେ ଟିକେ ଶୁଇ ପଡ଼ସନ୍। ବେଲେ ଶୁଇ ପଡ଼ଲେ ଆର୍ ଆଜି ଆମର୍ 9 ମସିଆ ଭ୍ୟାକ୍ସିନ୍ ଦେଇଯିବାର୍ ଥିଲା ବାବୁ ନିନିକେ। ବେଲେ ମୁଇଁ ଭାବଲି କି ଆଜି ଦିନ ସାରା ତ ଜର୍ ଜୁରା ହେଲେ କି ତାକର୍ ଗୋଡ଼୍ ହାତ୍ ପେନ୍ ହେବା ବେଲେ ରାନ୍ଧି ଏକା ନାଇଁ ହୁଏ ବୋଲିକିନା ମୁଇଁ ପଲେଇଗଲି ରାନ୍ଧି। ସକାଲୁ ସକାଲୁ ରାନ୍ଧିଦେଲି, ପହେଲା ଚକେଲ୍ ଟିକେ ବନେଇଦେଲି ଆଉ ପନିପରିବା କାଟିଦେଲି। ଆଉ ତାପରେ ମୁଇଁ ଚାହା ଟିକେ ବନାଲି, ଆଉ ଚାହା ଟିକେ ପିଇ ସାରଲା ପରେ କିନି ଭଜା ଆଗରୁ ଟିକେ ବସେଇ ଦେଇଥିଲି ନ, କୁନ୍ଦ୍ରୁ ଭଜା ଟିକେ ବେଶୀ ଲେଟ୍ ତକ୍ ହେସି କିନି, ବୋଇଲେ ମୁଇଁ ଭଜା ଟିକେ ପହେଲା ବସେଇ ଦେସି ବୋଇଲି, ଆଉ ବସେଇଦେଲି। ତାପରେ ସକାଲ ପାଇଲା କି ଚାହା ଟିକେ ବନାଲି, ତାପରେ ମୁଇଁ ଦାଏଲ୍ ଟିକେ ପରଝିଦେଲି। ଆଉ ମୋର୍ ନିନିର ଲାଗି, ସେ ଟିକେ ଖାଏସି, ନିନିର ଲାଗି, ବାବୁର ଲାଗି ତ ନାଇଁ, କାଏଁ ହେଲେ ଯେ ବାବୁ ବିଲକୁଲ ବି ଖାଏ ନାଇଁ। ଆପଣମାନେ ତ ଜାନିଛନ୍, ସେ ବହୁତ ଦୁଷ୍ଟାମି ଖାଏଲା ବେଲେ ବି। ବେଲେ ତାର୍ ଲାଗି ଗାଜର, ଅମୃତମୁଡ଼ା ଏନ୍ତା ଟିକେ ସିଝେଇକରି ଅଲଗେଇ ଦେଲି, ଆଉ ଦାଏଲ୍ ଟିକେ ପରଝିଦେଲି, ବାଇଗଣ ଭର୍ତ୍ତା ଟିକେ କରିଦେଲି, ଆଉ କୁନ୍ଦ୍ରୁ ଭଜା ଟିକେ କରିଦେଲି। ଆଜି କିଛି ବେଶୀ ନାଇଁ ରାନ୍ଧେନ, କାଏଁ ହେଲେ ଯେ କି ମତେ ବାବୁ ନିନିକେ ଟାଇମ୍ ଦେବାର୍ ଅଛେ, ତାଙ୍କର୍ ଭ୍ୟାକ୍ସିନ୍ ଦେବାର୍ ଅଛେ ଆଜି ନା, ବୋଇଲେ ତାହାକୁ ରେଡି କରିକି ନେବାର୍ ଅଛେ। ମୁଇଁ ଆସିକିରି ଆଇଲି ବେଲେ କିନି ଦୁହେଁ ଉଠି ସାରିଥିଲେ ନ, ଆଉ ଦୁହେଁ ଉଠିକିରି ଖେଲୁଥିଲେ। ସବୁ ଜିନିଷ୍‌କେ, ନିନି ଯାଣା ବି ପୁରେଇ ଦେଲେ, କଷା ଜିନିଷ୍ ହଉ, ପିତା ଜିନିଷ୍ ହଉ, କିଛିକେ ନାଇଁ ବାନିବାର୍, ସବୁ ଖାଇ ଦଉଛେ। ସକାଲୁ ସକାଲୁ ତାର୍ ମାଉସୀ ଅଙ୍ଗୁରଟି ଖୁଅଉଥିଲା, ବୋଇଲେ ବାବୁ ଦେଖ, ଯେତେ ମିଠା ଜିନିଷ୍ ହେଲେ ବି ନାଇଁ ଖାଏସି। ତ ମତେ ଇହାଦେ ତାହାକୁ ତେଲ୍ ତୁଲା ମଖେଇକିନା, ମେଡିସିନ୍ ଖୁଏଇକିନା, ରେଡି କରବାର୍ ଅଛେ ଗାଁକେ ନେବାର୍ ଲାଗି। ମୋର୍ ଛୁଆ ଦୁଇଟା କେତେ ସୁନ୍ଦର ଖେଲୁଛନ୍। ଇ ଭିତରେ ତାଙ୍କର୍ ଦିହି ବି କେଭେ ନସବାନି କି କିଛି ନାଇଁ, ବହୁତ ବଢ଼ିଆ ରହୁଛନ୍। ତ ମତେ ଇହାଦେ ନେବାର୍ ଅଛେ, ବହୁତ ଖରାପ ଲାଗୁଛେ, କାନ୍ଦବେ ବି। ଆମେ ବାହାରି ଗଲୁ ଗାଁକେ। ତାର୍ ବଡ଼ ମା ଧରିଛନ୍ ବାବୁକେ, ତାର୍ ମାଉସୀ ଧରିଛେ ନିନିକେ। କେତେ ସୁନ୍ଦର ଅଛି ଆମର୍ ବାବୁ। ଆଇଲା ବେଲେ କାନ୍ଦି ଲାଗବା ନା ବେଟା? କାନ୍ଦି ଲାଗବା କେନ୍ ରେ ବାବୁ? ମୋର୍ ଛୁଆମାନେ କେତେ ଖୁସ୍ ଅଛନ୍, ଗାଡ଼ିନୁ ଆମେ ଯାଉଛୁଁ ବୋଲିକିରି, କେନିକି ବୁଲି ଯାଉଛୁଁ ବୋଲିକିରି। ତାହାକୁ ଜଣା ବି ନାଇଁ ଯେ ତାହାକୁ ଇଞ୍ଜେକ୍ସନ୍ ଦେଇ ଯିବାର୍ ଅଛି। ଆହା। ଇହାଦେ କେନ୍ତା ହେବା ବେଟା? କାନ୍ଦି ବାହାରବା କେନ୍ ଯେ? ମୁଇଁ ଯେତ୍କି ଭାବୁଥିଲି କିନି ବାବୁନି ନି କାନ୍ଦବେ ବୋଲିକିରି, ଇଞ୍ଜେକ୍ସନ୍ ଦେଲା ଟାଇମ୍ରେ ତ ବହୁତ ହି କାନ୍ଦଲେ ଦୁହି ଛୁଆ, ଯେନ୍ତା କି ମୁଇଁ ବି କାନ୍ଦି ପକାଲି, ମତେ ବହୁତ ଖରାପ ଲାଗଲା। ତାପରେ ତାର୍ ବାପା ଥିଲେ ତ ଦୁହି ଛୁଆ ମାନେ କିଛି ଦୁଃଖ କଷ୍ଟ କିଛି ହିଁ ଜାନନ୍ ନି, ବହୁତ ଗେଲ ଲାଡ଼ ହଉଥିସନ୍ ତାର୍ ବାପା ସାଙ୍ଗେ। ଆଉ ଆଗରୁ ବି ତ ଭିଡ଼ିଓ ପୋଷ୍ଟ କରିଥିଲି, ଆପଣମାନେ ଦେଖିଥିବେ, ନିନିର ଦିହ ଖରାପ ଥିଲା ଯେନ୍, ଟିକେ ଥଣ୍ଡା ଜର୍ ହେଇଯାଇଥିଲା ଯେନ୍, ତାର୍ ବାପା ଥିଲେ ତାହାକେ କିଛି ଜଣା ନାଇଁ ପଡ଼େ। ହେନ୍ତା ହିଁ ଦୁହି ଛୁଆ ତାର୍ ବାପା ଯଦି ସାଙ୍ଗେ ଥିବେ ବେଲେ କିନି ବହୁତ ବାଗିର୍ ଖେଲୁଥିବେ, ତାହାକୁ କିଛି ଜଣା ନାଇଁ ପଡ଼େ। ଦେଖୁନ୍, ମୋର୍ ଦୁହି ଛୁଆକୁ ଗୁଟେ ଦୁଇଟା ନାଇଁ, ଚାର୍ ଚାର୍ଟା ଇଞ୍ଜେକ୍ସନ୍ ଚାରି ହାତେ ଗୁଡ଼େ ଲାଗିଛେ, ତଥାପି ତାର୍ ବାପା ସାଙ୍ଗେ କେନ୍ତା ଖେଲୁଛନ୍ ବହୁତ ବାଗିର୍। ଆଉ ମତେ ବହୁତ ଖୁସ୍ ଲାଗି ଯାଏସି ଯେ ତାର୍ ବାପା ଏକଲା ଦୁହି ଛୁଆକୁ ବହୁତ ବଢ଼ିଆ କରି ସମ୍ଭଲେଇ ଦେସନ୍। ତ ଇହାଦେ ଭ୍ୟାକ୍ସିନ୍ ଟାଇମ୍ ଯେହେତୁ ସେ ପୁରା ଟାଇମ୍ ଛୁଆମାନକୁ ବି ଦଉଛନ୍ ଆଉ ସେ ଦୁହିଟାକୁ ରଖିଛନ୍ ଆଉ ସେ ଦୁହେଁ ବି ବହୁତ ବଢ଼ିଆ ଖେଲୁଛନ୍। ଟିକେ ବନେଇ ନେଲି ଯେ ତାର୍ ବୁଆ, ତାର୍ ବୁ ସବ୍ କିଛି। ଗୋଡ଼ ହାତ ପେନ୍ ହଉଛେ କି କାଣା ଛୁଆମାନକୁ ଜଣା ହିଁ ନାଇଁ। ମୋର୍ ମମି ରେ, ଏ ମମି। ତେର ତାରା ତୋତେ ନ ଦେଖିଲେ ମୁଁ ଯିବିନି ପରା। ଆରେ।